Hello guys, welcome to my channel Story Raja. ତ ପ୍ରିଭିୟସ୍ ଭିଡିଓରେ ଆମେ ଡିଜିଟାଲ ଫର୍ମ ବିଷୟରେ ପଢିଥିଲୁ, ତ ଯେନ୍ଟା କି ନାକି ଏଡିସନ କରିଥିଲୁ। ତ ଏଡିସନର ଫାର୍ଷ୍ଟ ଛୋଟଟା ନେଇଥିଲୁ, ତାପରେ ବଡ଼ଟା ଗୋଟେ ନେଇଯାଇଥିଲା। ତ ଦେଖିଥିଲେ କେମିତି ପୁରା ଇଜି ୱେରେ ବାହାରିଥିଲା। ତ ଏଇ ଯେନ୍ ଭିଡିଓରେ ଏଡିସନ କେ କର୍ମା, ହେଲେ ଦଶମିକର ନେମା ଆଉ କର୍ମା। ତ ଦଶମିକ କ୍ଷେତ୍ରରେ ଦେଖ ଏଇଟା କେମିତି କରବେ। ସପୋଜ ମନେକର ଫାର୍ଷ୍ଟ ନେବେ ବି କିଛିଟା ନେମା, ଦେଖ 2.3 ପ୍ଲସ୍ 4.2 ସପୋଜ ଆମେ ଏଡ୍ କରବା ଅଛି। ତ ଆମେ ଜେନେରାଲି କାଣା କରସୁଁ? 3 ଆଉ 2 5, 2 ଆଉ 4 6, ତ କେତେ ହେଲା? 6.5 ହଉଛେ। ତ ଦେଖ, ମୁଇଁ ଏଇଟା ଅଲଗା ୱେରେ କରିବି। ସପୋଜ ଇନେ ଅପସନ୍ ଥିବା, ଇ 6.5 ନାଇଁ ଥିବା, ଅପସନ୍ ଥିବା 6.6, B ରେ ଥିବା 6.8, C ରେ ଥିବା 6.4, ଆଉ ଗୋଟେ ଜାଗାରେ ଥିବା, D ରେ ଥିବା 6.5। ତ ଦେଖ, ଡିଜିଟାଲ ସମ୍ କେମିତି ଲଗାବେ ଦେଖ, 2 ଆଉ 3 କେତେ? ଏଟାକେ ନର୍ମାଲି କାଣା କରବେ? ଏଟାକେ ଦଶମିକ ନେଇ ନା ବୋଲି ଭାବବେ, ଯଦି ସେଟା କରୁଥିଲେ ଏଟା ବି ଠିକ ସେନ୍ତା। ତ 2 3 କେତେ? 5 ହେବା, ଏଡ୍ କରିଦେବେ ଏଟାକେ, ତ ପ୍ଲସ୍ 4 ଆଉ 2 କେତେ ହେସି? 6 ହେସି। ତ 5 ଆଉ 6 ମିଶାଲେ କେତେ ହେଇଯାଏସି? 11। ତ 11, ତ ସେତେବେଲେ ତ କରୁଥିବେ ଏଡ୍, ଯେତିକି ବେଲେ ତ କାଣେ ସିଙ୍ଗଲ ଡିଜିଟ୍ କନଭର୍ଟ ନାଇଁ ହେଇଯାଇଛେ। ତ 1 1 କେତେ ହେଇଯିବା? 2 ହେଇଯିବା। ତ 2। ତ ଦେଖ, ଇନେ କେନ୍ ଜାଗାରେ 2 ବାହାରବା, ତ ସେଟା ହଉଛେ ଆମର ଆନ୍ସର। ତ ଚେକ୍ କର୍ମା, 6 ଆଉ 6 କେତେ ଆସି? 12। ତ ଏଇଟାକେ 1 ପ୍ଲସ୍ 2 ହେଇଯିବା, ତ 3 ହଉଛେ। ତ ଏଇ ଅପସନଟା ନାଇଁ ହୁଏ। ତ ଆଉ ଗୋଟେ ଦେଖ, 6.8 ଅଛେ, 6 ପ୍ଲସ୍ 8 କରିଦେବ, ତ କେତେ ହେଇଗଲା? 14 ହେଇଗଲା। ତ 1 ପ୍ଲସ୍ 4 କରିଦେଲ, 5। ତ ଇ ଅପସନ ବି ନାଇଁ ହୁଏ। ତ ଆମକୁ କେତେ ବାହାର କରବାର ଅଛି? 2। ତ ଏଇ ଦୁଇଟା ଅପସନ କ୍ୟାନସେଲ। ତ ଆଉ ଗୋଟେ ଅଛେ 6 ଆଉ 4, 6.4। ତ 6 ପ୍ଲସ୍ 4 କରିଦେବ, ପଏଣ୍ଟ କେ ଭୁଲି ଯିବେ। ତ ନର୍ମାଲ ଯେନ୍ତା କରୁଥିଲେ ହେନ୍ତି କରବେ। ତ 6 ଆଉ 4 ହେଲା 10 ହେଲା, 1 ପ୍ଲସ୍ 0, ତ କେତେ ହେଇଗଲା? 1, 1 ଅଛେ ଦେଖ। ତ ଏଇଟା ଦେଖ, ଏଇଟା ବି ନାଇଁ ହୁଏ, ଅପସନ ବି କ୍ୟାନସେଲ। ତ ଆଉ ଏଇଟା ଦେଖ, 6.6 ପ୍ଲସ୍ 5 ଇକ୍ୱାଲ ଟୁ କେତେ ହେଲା? 11 ହେଲା, 1 ପ୍ଲସ୍ 1 ଦେଖ 2। ତ ଇ ଅପସନଟା ରାଇଟ ହେଇଯିବା। ତ ବୁଝିପାରିଲେ? ତ ଆମେ ଏଇଟା ଜେନେରାଲି କଲେ କାଣା ହବ? 6.5 ଏକା ହଉଥିଲା, ତ ଦେଖ ଏଇଟା 6.5। ତ ଇ ଯେନ୍ ଲାଷ୍ଟ ଯେନ୍ 2 ଡିଜିଟ୍ ବାହାରଲା, ଇନେ ବି 2 ବାହାରବା ଅଛି। ତ ଏଇଟା ଯଦି ସେମ୍ ହେଇଗଲା ବୋଇଲେ ଏଇଟା ହେଇଯିବା ଆମର ଠିକ ଆନ୍ସର। ତ ଏଇଟା ତ ସ୍ମଲ୍ ନମ୍ବର ନେଲି, ତ ଆଉ ବଡ଼ ବଡ଼ ନମ୍ବର ନେଲେ କେମିତି କରବେ? ତ ଦେଖ, ଚାଲ ଗୋଟେ ନେମା। ସପୋଜ ବଡ଼ ନମ୍ବର ଗୋଟେ ଅଛେ 23652.953, ଇ ନମ୍ବର ଅଛେ। ଆଉ ଗୋଟେ ନମ୍ବର ଅଛେ 9346324.42 ଅଛେ। ତ ଇଟା କାଣା କରବା ଅଛି ଆମକେ? ଏଡ୍ କରବା ଅଛି। ତ ଦେଖ, ଇ ଯେନ୍ ଅପସନ ମାନେ ଅଛେ, ତ ଆମେ ଚେକ୍ କରମା। ତ ଫାର୍ଷ୍ଟ ରେ ଇନେ ଡିଜିଟାଲ ସମ୍ କେତେ ବାହାରୁଛେ, ସେଟା ଆମେ ଚେକ୍ କରମା। ତ ମୁଇଁ ପ୍ରିଭିୟସ୍ ଭିଡିଓରେ କାଣା କହିଥିଲି, ତ ଯେନ୍ଟା 9 ହଉଛେ, ସେଟା କାଣା କରମା? କ୍ୟାନସେଲ କରମା। ତ ଦେଖ, ଇନେ 9 ଅଛେ, କ୍ୟାନସେଲ କରମା। ଆଉ ଗୋଟେ ଦେଖ, 6 ଆଉ 3 କେତେ ହେବା? ମିଶାଲେ 9 ହେବା, କ୍ୟାନସେଲ କରମା। ଆଉ ଦେଖ, ଆଉ କିଛି 9 ହେଇପାରବା କେଁ? 2 5 2, ଦେଖ, ଏବେ 5 ଆଉ 2 କେ 7 ହେବା, ଆଉ 2, ତ 9 ହଉଛେ। ତ ଏଇଟାକେ ବି ଆମେ କାଣା କରିପାରମା? କ୍ୟାନସେଲ କରିଦେବା। ତ କେତେ ରହିଲା? 5 ଆଉ 3 ରହିଲା, ତ 8 ରହିଲା, ଲେଖିଦେବେ ପ୍ଲସ୍। ତାପରେ 9 କ୍ୟାନସେଲ କରମା, 6 3 9 ହଉଛେ, କ୍ୟାନସେଲ କରମା। ଆଉ ଗୋଟେ, ଆଉ କିଛି 9 ହେବା କେ ଦେଖ, 3 4 7 ଆଉ 2 ଭିତରେ 9 ହଉଛେ, କ୍ୟାନସେଲ କରିଦେମା। 4 ଆଉ 2 କେତେ ହେଇଯିବା? 6। ତ ଏବେ 8 ଆଉ 6 ମିଶିଲେ କେତେ ହେବା? 14। ତ ସିଙ୍ଗଲ ଡିଜିଟ୍ ତକ ଆମେ କରମା, ତ 1 4, 1 ପ୍ଲସ୍ 4 କେତେ ହେଇଯିବା? 5 ହେଇଯିବା। ତ ଆମର ଡିଜିଟାଲ ସମ୍ କେତେ ବାହାରଲା? 5 ବାହାରଲା। ତ ଏବେ ଦେଖ, ଏଇ ଯେନ୍ ଅପସନ ରେ ଯେନ୍ ଜାଗାରେ 5 ବାହାରବା ଡିଜିଟାଲ ସମ୍, ସେଟା ହଉଛେ ଆମର କରେକ୍ଟ ଆନ୍ସର। ତ ଦେଖ, ଆମେ ଗୁଟେ ଗୁଟେ କରି ଟ୍ରାଏ କରମା। ତ ଦେଖ, 171265.92 ଅଛେ। ତ 9 ଅଛେ, କ୍ୟାନସେଲ କରମା। ଆଉ ଦେଖ, 6, 2 8 ଆଉ 1 ତ 9 ହେବା ନା, ତ କ୍ୟାନସେଲ କରି ପାରମା। 7 ଆଉ 2 9 ହଉଛେ, କ୍ୟାନସେଲ କରିଦେମା। ତ ଏନେ ଦେଖ, 1 ଆଉ 5 ରହେଲା ଖାଲି। ତ ଏନେ କେତେ ରହେଲା? 6, 6 ରହୁଛେ। ତ ଏନେ 6 ବାହାରିଛେ କି ନାଇଁ ବାହାରଲା? ତ ଇ ଅପସନଟା କ୍ୟାନସେଲ, ଇ ଅପସନଟା ନାଇଁ ହେଇତା। ତ ଦେଖ, ଏବେ ସିରିୟଲ ଯଦି ଫାର୍ଷ୍ଟ ନାଇଁ ହଉଛେ, ତ ଲାଷ୍ଟ ଆଡେ ଟିକେ ଟ୍ରାଏ କରବେ, ହୁଏତ ବାହାରି ବି ଯାଇପାରେ। ତ ଦେଖ, 117, ତ ଦେଖ, ଏନେ 9 କଟ୍ କରମା, ଆଉ କେନ୍ଟା କଟି ପାରବା? 171 କେତେ? 112 ଆଉ 7 କେତେ ହେଲା? 9 ହଉଛେ, କଟ୍ କରି ପାରମା। ଆଉ ଦେଖ, ଏଟା 6111, ତ 6 ଗୁଟେ ଥିଲା ଆଉ 1 1 ତିନଟା ଥିଲା, ତ ଅବଭିୟସଲି 9 ହଉଛେ, ଏଟା ବି କଟ୍ କରି ପାରବ। ତ ଲାଷ୍ଟରେ କେତେ ରହେଲା? 5। ତ ଦେଖ, ଏଇନେ 5 ବାହାରିଥିଲା କି ନାଇଁ? ତ ଏଇଟା 5 ବାହାରିଲା, ତ ଏଇଟା ହେଇଯିବା ଆମର ରାଇଟ ଆନ୍ସର। ତ ଦେଖ, ମୁଁ କେତେ ଇଜିରେ କରିପାରିଲି କି ନାଇଁ? ତ ଆଉ ଗୋଟେ ନମ୍ବର ଅଛି ମୋର ପାଖେ। ତ ଦେଖ, ଆଉ ଗୋଟେ ଟିକେ ଏଇଟା ନୂଆ ଟିକେ ବଡ ନମ୍ବର ନେଇଗଲୁ। ତ ଏଠୁ ବଡ ନମ୍ବର ବି କରିପାରିବେ, ଆଉ ଯେତେ ବଡ ନମ୍ବର ହେଲେ ବି ଆରାମସେ କରିପାରିବେ। ତ ଖାଲି ଯେନ୍ କନସେପ୍ଟ କ୍ଲିୟର ହେଇଯାନ୍ ଫାର୍ଷ୍ଟ, ତାପରେ ଆରାମସେ କରିପାରିବେ, ଭଲସେ ଟିକେ ଧ୍ୟାନ ସେ ଦେଖନ୍ତୁ। ତ 5 ଆଉ 4 କେତେ? 9 ହଉଛେ, କଟ୍ କରିପାରମା। ଇନେ ଦେଖ, 9 ଅଛେ, କଟ୍ କରିପାରମା, 9 ଅଛେ, କଟ୍ କରିପାରମା, 6 ଆଉ 3 ଅଛେ, କଟ୍ କରିପାରମା। ଆଉ କାଣା କଟି ପାରବା କେ ଦେଖ, 3 3 ତ 6 ହଉଛେ, ତ ଏଇଟା ନାଇଁ ହେଇପାରେ। 3 2 5 ଆଉ 2 7, ତ 3ଟା ନାଇଁ ହେଇପାରେ। ତ ଯେନ୍ଟା ନାଇଁ ହେଇପାରେ, ହଁ, ସରି, ଆଉ ଇଆଡ଼େ ବି ନମ୍ବର ଅଛେ। ତ 3 3 3, ତିନଟା 3 ତ 9 ହେବା ନା, କଟି ପାରବା। ତ ଆଉ କେତେ? ଇଟା ରହେଲା, ଇଟା ରହେଲା, ଆଉ ଇଟା ରହେଲା। ତ ଇଟା ଦେଖ, 2 2 2 ହେଲେ 6 ହଉଛେ। 2 2 2, ତିନଟା 2 ହେଲେ 6, ତ ଇଟା 6 ଲେଖିଦେମା। ତାପରେ ପ୍ଲସ୍ ଇନେ ଦେଖ, 9 ଅଛେ, କଟ୍ କରି ପାରମା, 9 ଅଛେ, କଟ୍ କରମା, 9 ଅଛେ, କଟ୍ କରମା। ତାପରେ ଆଉ ଦେଖ କେନେ ଅଛେ, 5 ଆଉ 4 କାଣା ହେଇପାରବା? 9 ହେଇପାରବା, କଟ୍ କରମା। ଆଉ 3 3 3 9 ହଉଛେ, କଟ୍ କରି ପାରମା। ଆଉ କାଣା କଟ୍ ହେଇପାରବା କେଁ? ହଁ, 7 ଆଉ 2 9 ହଉଛେ, କଟ୍ କରମା। ଆଉ 4 ଆଉ 2 କେତେ ହେବା? 6 ହଉଛେ, ତ 6, ତ 4 ଆଉ 2 ତ ବଚଲା ନା, 4 ଆଉ 2 ବଚଲା। ତ ଏଟାକେ ଆମେ ଲେଖିଦେମା, ଏନେ 6 ହଉଛେ, ତ 6 6 କେତେ ହେଇଯିବା? 12। ତ 1 2 ମିଶେଇଦେମା, 1 ପ୍ଲସ୍ 2 ତ 3। ତ ଇ ଯେନ୍ ଚାରଟା ଅପସନରେ ଯେନ୍ ଜାଗାରେ ଆମର କେତେ ବାହାରବା? 3 ବାହାରବା, ସେଟା ହଉଛେ ଆମର କରେକ୍ଟ ଆନ୍ସର। ଚାଲ ଆମେ ଗୋଟେ ଚେକ୍ କରମା। ତ ଦେଖ, ଫାର୍ଷ୍ଟ ଅପସନ ଚେକ୍ କରମା, 9 9, ତ କଟ୍ ହେଲା, 5 4 ବି 9 ହଉଛେ, କଟ୍ ହେବା। ତ 4 3 2, 4 3 7 ଆଉ 2 9 ହଉଛେ, କଟ୍ ହେବା। ଆଉ କେନେ କଟି ପାରବା? 3 2 4 କଟି ପାରବା କି ନାଇଁ? 4 3 7 ଆଉ 2 9 ହଉଛେ, କଟ୍ ହେବା। ତ ଆଉ କାଣା ରହେଲା? ଇଆଡ଼େ ସବୁ କଟ୍ ହେଲା, ଇଟା ନ ରହେଲା, ଇ ନମ୍ବର ରହେଲା, ଆଉ ଇ ନମ୍ବର ରହେଲା। ତ 3 5 8 ହଉଛେ, ଆଉ 2 ହଉଛେ। ତ 8 ଆଉ 2 କେତେ? 10 ହଉଛେ। ତ 1 0, ତ 1 ପ୍ଲସ୍ 0 କେତେ? 1 ତ ହଉଛେ ନା। ତ ଏନେ 1 ଆସିଥିଲା କେଁ? ଏନେ ତ 3 ବାହାରିଥିଲା। ତ ଏନେ ଇ ଅପସନଟା କ୍ୟାନସେଲ ନାଇଁ ହେଇପାରେ। ତ ଆଉ ଗୋଟେ ଦେଖ, ଇନେ ଅଛେ, 6 ଆଉ 3 କଟି ପାରବା, 6 2 1 କଟି ପାରବା, 6 2 8 ଆଉ 1 ହଉଛେ 9, 8 ଆଉ 1 9 ହଉଛେ, କଟି ପାରବା। ତାପରେ ଆଉ କାଣା ରହେଲା? ଇ ନମ୍ବର 0 ରହେଲା, 0 ତ ଛାଡ଼। ତ 7 8 15 ହଉଛେ, ଆଉ ତ 15 ହଉଛେ, ଆଉ 8 6 1। ତ ଏଇଟା ଦେଖ, ହଁ, 8 ଆଉ 1 ବି ତ 9 ହଉଛେ ନା, କଟି ପାରବା। ଆଉ 8 6 କେତେ ହେଲା? 14, ଆଉ 7 କେତେ? 21। ତ ଦେଖ, ଏଇନେ କେତେ? 2 ପ୍ଲସ୍ 1 କରି ପାରବା କି ନାଇଁ? ତ ଆମର ଯେନ୍ ଡିଜିଟାଲ ସମ୍ କେତେ ହଉଥିଲା? 3 ହଉଥିଲା କି ନାଇଁ? ତ ଦେଖ, ଏଇନେ କେତେ ପାଇଗଲୁ ଆମେ? 3 ପାଇଗଲୁ। ତ ଆମର B option ହେଇଯିବା କାଣା? Right answer. ତ ଦେଖ, କେତେ ଇଜିରେ ଆମେ କରିପାରିଲେ କି ନାଇଁ? ଏଟାକେ ଯଦି ପ୍ଲସ୍ କରିଛେ, ତେବେ କେତେ ଟାଇମ୍ ଟେକିଂ ହେଇଥିତା କି ନାଇଁ? ତ ଏନ୍ତି ପ୍ରୋସେସରେ କାଣା କରବେ? ଏଟାକେ ସମ୍ କରବେ ଆଉ ଟାଇମ୍ ବଚେଇ ପାରବେ। ତ ଇଟା ଥିଲା କାଣା? ଏଡିସନ ବିଷୟରେ ଥିଲା। ତ ଏବେ ଆମେ ନେକ୍ସଟ ପଢମା କାଣା? ସବଟ୍ରାକ୍ସନ ବିଷୟରେ ପଢମା। ତ ଚାଲ ଷ୍ଟାର୍ଟ କରମା। କିଛି ବି ଡାଉଟ ଅଛେ ବଏଲେ କମେଣ୍ଟରେ ପଚରେଇ ପାରବେ। ତ ଏବେ ଦେଖ, ସବଟ୍ରାକ୍ସନ। ସବଟ୍ରାକ୍ସନ ବୋଇଲେ ଜାନିଛ, ବିୟୋଗ ବୋଲି କରି, କଟା ବାଟା। ତ ଦେଖ, ଫାର୍ଷ୍ଟ ଆମେ ଇଜିଟା ଗୋଟେ ନେମା, ଇଜିରୁ ଆମେ କାଣା ଯିମା, ହାର୍ଡକେ ଯିମା, ହେଲା। ତ ଫାର୍ଷ୍ଟ ହାର୍ଡ କରିଦେବେ ବୋଇଲେ ବୁଝି ନି ପାର, ତ ହେଲାଗି ଇଜିରୁ ଆମେ ଡିଫିକଲ୍ଟକେ ଯିମା। ତ ଦେଖ, ଏବେ 4 ମାଇନସ୍ 2 କେତେ ହେସି? 2 ହେସି, ସବୁ ଜାଣିଛୁ। ହେଲେ ଆମେ ଏଟା ଡିଜିଟାଲ ସମ୍ ପ୍ରୋସେସରେ ଆମେ କେନ୍ତି କରମା? ତ ଡିଜିଟାଲ ସମ୍ ପ୍ରୋସେସରେ ବି ସେ ସେମ୍ କରମା, କାଣା କରମା? 4 ମାଇନସ୍ 2 ତ 2 ଏକା ହେବା। ତ ସିଙ୍ଗଲ ଡିଜିଟ ତ ଅଛେ, ତ ଛାଡ଼, ଏଇଟା ତ ବହୁତ ଇଜି ହେଇଗଲା, ଏଇ ନମ୍ବର ନାଇନ। ଆଉ ଗୋଟେ ଦେଖ, 14 ମାଇନସ୍ 3 କରବା ଅଛି। ତ ଆମେ ସବୁ ଜାଣିଛୁ ଯେ 14 ମାଇନସ୍ 3 କେତେ ହେଇଛି? 11 ହେସି। ତ ଡିଜିଟାଲ ସମ୍ ପ୍ରୋସେସରେ ଆମେ ଏଟାକେ କେନ୍ତି କରିପାରମା? ତ ସପୋଜ 11 ଆମେ ନାଇଁ ଜାନବା। ତ ଦେଖ, ଅପସନରେ ଥିବା ମନେକର 10 ଅଛେ, 11 ଅଛେ, 12 ଅଛେ, 13 ଅଛେ। ତ ଏତ୍କି ଅପସନରେ ଅଛେ, ତ ଇନ ଆମେ ଚୁଜ୍ କରବା ଯେ ଠିକ୍ ଆନ୍ସର କେନ୍ଟା। ତ ଦେଖ, 1 4 କେତେ ହେସି? 5 ହେସି କି ନାଇଁ? ମିଶେଇ ଦବ ବୋଇଲେ ମାଇନସ୍ 3। ତ ସିଙ୍ଗଲ 3 ତ ହେବା। ତ 5 ମାଇନସ୍ 3 କେତେ ହେଇଯିବା? 2। ତ ଆମର ଡିଜିଟାଲ ସମ୍ କେତେ ଆସଲା? 2 ଆସଲା। ତ ଦେଖ, ଇନେ କେନ୍ ଦେଖ 2 ଆସୁଛେ, ତ ସେଟା ହଉଛି ଆମର କାଣା ହେଇଯିବା? ଆନ୍ସର ହେଇଯିବା। ତ ଦେଖ, 1 ଆଉ 0, 1 ପ୍ଲସ୍ 0 ତ କେତେ ହେଇଯିବା? 1 ହେଇଯିବା। ତ ଇ ଅପସନଟା ନାଇଁ ହୁଏ। ତ B ରେ ଦେଖ, 1 1 ଅଛେ, 1 ପ୍ଲସ୍ 1 ଦେଖ 2 କି ନାଇଁ? ତ ଇନେ ବି 2 ଆସଲା, ଇନେ ବି 2 ଆସଲା। ତ ଇଟା B option ହେଇଯିବା ଆମର ରାଇଟ ଆନ୍ସର। ତ ଦେଖ, 14 ମାଇନସ୍ 3 କେତେ ହଉଥିଲା? ଇ 11 ହଉଥିଲା କେତେ? ତ ଦେଖ କେତେ ଇଜି। ତ ଇଟାକେ ଯଦି ଆମେ ବଡ଼ ବଡ଼ ନମ୍ବର ନି କରି ପାରମା, ଇଟା ତ ଇଜି ନମ୍ବର ଦେଇଥିଲି, ଖାଲି ଟିକେ ବୁଝାବାର ଲାଗି। ତ ଏବେ ଦେଖ, ଆଉ ଟିକେ ବଡ଼ ନମ୍ବର ନେଇଯାଉଛେ, 24329 ମାଇନସ୍ 2, ସରି, 9342, ଏତ୍କି ଥାଉ, ହେଲା। ତ ଇଟା ଏତ୍କି ଅଛେ ନମ୍ବର, ତ ଇଟାକେ ଆମେ କାଣା କରବା ଅଛି? ମାଇନସ୍ କରବା ଅଛି। ତ ସେ ପ୍ରୋସେସ ଯେନ୍ତି ଆମେ ଜେନେରାଲି କରସୁଁ, ସେ ପ୍ରୋସେସ ଟିକେ କଲେ ଆମକୁ ଟାଇମ ଟେକିଂ ଲାଗବା, ହେଲେ ଡିଜିଟାଲ ସମ୍ ପ୍ରୋସେସ କଲେ କାଣା ହେଇଯିବା? ଫଟ ସେ ହେଇଯିବା। ଇ ଯେ ନମ୍ବର ଅଛେ ଆମର ପାଖେ, 24329 ମାଇନସ୍ 9342, ତ ଆମେ କାଣା ଲଗାବା ଅଛି? ଡିଜିଟାଲ ସମରେ ଆମେ କରବା ଅଛି। ତ ଫାର୍ଷ୍ଟ ତ ଆମେ କାଣା କରମା? ଇ ଯେ ନମ୍ବରର ଡିଜିଟାଲ ସମ୍ ଆମେ ବାହାର କରମା। 9 କଟବା, ତ ଦେଖ, 4 3 7 ହେସି, ଆଉ 2, 7 ଆଉ 2 କେତେ? 9 କଟିଗଲା, 2 ମାଇନସ୍ ହେଲା, 9 କଟଲା, 3 4 7 ହଉଛେ, ଆଉ 2 ହଉଛେ। ତ ଇନେ ଦେଖ କାଣା ହେଲା? ସବୁ ନେଇକେ କଟିଗଲା, ସବୁ କଟିଗଲା, କାଣା ନେମା? 0 ନେମା। ତ 2ରୁ 0 ଗଲେ କେତେ ହେବା? 2। ତ ଆମର ଡିଜିଟାଲ ସମ୍ କେତେ ବାହାରଲା? 2 ବାହାରଲା। ତ ଇନେ ଦେଖ, ଇ ଜାଗାରେ କେନ୍ ଜାଗାରେ 2 ଆସବା, ତ ସେଟା ଆମେ ଏବେ ଦେଖମା। ତ ଦେଖ, ଫାର୍ଷ୍ଟ ଚେକ୍ କରମା, 2 4, ଦେଖ, କେନ୍ ହେଇପାରବା, 7 2 9 ହେବା, କଟ୍ କରମା, 4 3 7 ହଉଛେ, ଆଉ 7 ଆଉ 8 କେତେ ହେଇଯିବା? 15 ହେଇଯିବା। ତ 15 ହେଲେ 1 ପ୍ଲସ୍ 5 କେତେ ହେଇଗଲା? 6। ମୁଇଁ ଏଟା ଲେଖୁଛେ, ଯଦି ମୁଇଁ ଏକ୍ଜାମରେ କରତେ ବୋଇଲେ କାଣା କରତେ, ମନେ ମନେ ସବୁ କାଉଣ୍ଟ କରି କରି ବାହାର କରିଦେତେ, ଆଉ କେନ୍ଟା ହେବା କେନ୍ଟା ନାଇଁ କରିଦେତେ। ମୁଇଁ ତୁମକୁ ବୁଝାବାର ଲାଗି ଏଟା କାଣା କରୁଛେ, ସବୁ ଡିଟେଲ୍ସ କରବା ପଡୁଛେ। ତ ଦେଖ, 9 କଟ୍ ହେଲା, 5 2 7 ଆଉ 2 କେତେ? 9 ହେଲା। ତ ଇନେ ବି କାଣା ହେଲା? 6 ହେଲା। ଆମର 6 ଥିଲା କି ଆମର 2 ଥିଲା? ତ ଦେଖ, ଆଉ ଗୋଟେ ଚେକ୍ କରମା, 9 କଟ୍ ହେଇଯିବା, ଏଇଟା 1 କେତେ ହେବା? କେତେ ହେବା? 9 ହେଲା, କଟ୍ ହେଇଯିବା। ତ 7 ଆଉ 4 କାଣା ହଉଛେ? 11 ହଉଛେ। କେତେ ହଉଛେ? 11 ହଉଛେ। 11କେ 1 ପ୍ଲସ୍ 1 କରିଦେମା ତ କେତେ ହେଲା? 2। ତ ଦେଖ, ଇନେ ଆମେ 2 ପାଇଥିଲୁ କି ନାଇଁ? ତ ଇନେ ବି କେତେ ହେଇଗଲା? 2। ତ ଆମର C option ହଉଛେ ରାଇଟ ଆନ୍ସର। ତ କେତେ ଇଜି କି ନାଇଁ? ତ ଇଟା ଦେଖ, ଏକ୍ଜାମ ରେ ଲେଖା ଲେଖି ନାଇଁ କରବ ନା, ଇଟା ମାଇଣ୍ଡ ରେ ପୁରା ମନେ ମନେ କାଉଣ୍ଟ କରି କରି ଏଟା କରବାଟା। ତ ଦେଖ, ଆଉ ଗୁଟେ ନମ୍ବର ମୋର ପାଖେ ଅଛେ, ତ ଇଟା ଦେଖ, ଚେକ୍ କରମା, ଇନଟି ତାର ସମ୍ କେତେ ହେବା? ତ 9 କଟ୍ ହେବା, 5 4 ବି ତ 9 ହେବା ନା, କଟ୍ ହେବା, 9 ବି କଟ୍ ହେବା। ତ 5 2 2, 5 2 7 ଆଉ 2 କେତେ ହଉଛେ? 9 ହଉଛେ, କଟ୍ ହେବା। ତ 3 ଆଉ 2 କେତେ ହେଇଯିବା ଏଇନା? 5। ମାଇନସ୍ 9 କଟ୍ ହେବା, 9 କଟ୍ ହେବା, 5 4 9 କାଣା ହେବା? କଟ୍ ହେବା। ଆଉ କାଣା କଟ୍ ହେବା ଦେଖ, 2 4, ହଁ, 2 4 6 ହଉଛେ, 6 ଆଉ 3 କେତେ ହଉଛେ? 9 ହଉଛେ, ଏଟା ବି କଟ୍ ହେଇଯିବା। ତ କେତେ ରହିଲା? 2 ଆଉ 3 କେତେ ହେଇଗଲା? 5 ହେଇଗଲା। ତ ଦେଖ, ଏଇନା ଗୁଟେ ନୂଆ ନମ୍ବର 0 ବାହାରିଗଲା। କେତେ ବାହାରିଗଲା? 0। ତ 0 ବାହାରିଲେ ଏବେ ଦେଖ କେନ୍ତି କରବ? ତ 5 ମାଇନସ୍ 5 କେତେ ହେଇଗଲା? 0 ହେଇଗଲା। ତ 0 ବାହାରିଲେ ଗୁଟେ, ତ ଇନେ ଟିକେ ଧ୍ୟାନ ଦେବାକୁ ପଡବା। ତ 0 ବାହାରିଲେ କାଣା କରବ କି, ତ ଇ ଯେନ୍ ଅପସନ ଚେକ୍ କଲା ବେଲେ ଯଦି ଯେକୌଣସି ନମ୍ବରରେ, ଯେକୌଣସି ଅପସନରେ ଯଦି 9 ଯଦି ଦୁଇଟା ସମ୍ ହଉଛେ, ଆର୍ 0 ବି ଯଦି ହଉଛେ, ବୋଇଲେ 0 ହେଲେ ବି ସେ ଆନ୍ସର ଠିକ୍ ହେବା, 9 ହେଲେ ବି ସେ ଆନ୍ସର ଠିକ୍ ହେବା। ଇନେ ଟିକେ ଧ୍ୟାନ ଦେବ। ତ ଚାଲ ଆମେ ଚେକ୍ କର୍ମା। ତ କାଣା ହେଲେ ଠିକ୍ ହେବା? 0 ହେଲେ ବି ଠିକ୍ ହେବା, ଆର୍ 9 ହେଲେ ବି ଠିକ୍ ହେବା। କେତେବେଲେ? ଯଦି ନିକେ ଅପସନଟା, ଯଦି ଦୁଇଟା ସମ୍ କେତେ ବାହାରଲା? 0 ବାହାରଲା ବୋଇଲେ। ତ ଦେଖ, ଆମେ ଚେକ୍ କର୍ମା। ତ ସବୁବେଲେ ଦେଖ, ଆମେ କାଣା କରୁଛୁଁ? ଫାର୍ଷ୍ଟ ରୋ ଆମେ କରୁଛୁଁ, ତ ତାର ଲାଷ୍ଟ ଆଡୁ ଟିକେ ଚେକ୍ କରି ଦେଖମା। ତ ଏବେ ଦେଖ, 7 ଆଉ 2 କେତେ ହେଇଗଲା? 9 ହେଇଗଲା। ତ କଟ୍ ହେବା ଏଇଟା। ଆଉ ଦେଖ, 1 5 6 ଆଉ 3 କେତେ? 9 ହେଲା, କଟ୍ ହେବା କି ନାଇଁ? ତ 5 5 କେତେ ହେବା? 10 ହଉଛେ, ସରି, କାଟି ଦଉଛେ ମୁଇଁ, ନାଇଁ କଟେ ଏଇଟା। ତ 55 ଦେଖ, ଆଚ୍ଛା, ଏଇଟା 5 5 କେତେ ହେଇଯାଉଛେ? 10 ହଉଛେ। ତ 10 ଆଉ 8 କେତେ ହେଇଯିବା? 18 ହେଇଯିବା। ତ 1 ପ୍ଲସ୍ 8 ଇକ୍ୱାଲ କେତେ ହେଇଯିବା? 9। ତ ଦେଖ, ମୁଇଁ କାଣା କହିଥିଲି? ଯଦି ଡିଜିଟାଲ ସମ୍ କେତେ ଆସୁଛେ? 0 ଆସୁଛେ ବୋଇଲେ କାଣା କରବେ? ତ ଇ ଯେନ୍ ଅପସନରେ ଯଦି ଯେକୌଣସି ଜାଗାରେ 0 ବାହାରୁ ଅଥବା 9 ବାହାରୁ, ତ ସେଟା ହଉଛେ ଆମର ଠିକ୍ ଆନ୍ସର। ତ ଦେଖ, ଇନେ କେତେ ବାହାରଲା? 9 ବାହାରଲା କି ନାଇଁ? ତ ଇଟାକେ ଆମେ କାଣା କର୍ମା? ଠିକ୍ ଆନ୍ସର ବୋଲି ମାନମା। ଇନେ ଟିକେ ଧ୍ୟାନ ଦେବେ, ହେଲା। ତ ସପୋଜ ଦେଖ, ଇ ଯେନ୍ ନମ୍ବର ମାନେ ତ କରିପାରବେ। ଆଉ ଗୁଟେ ନମ୍ବର ମନେକର, ସପୋଜ ମନେକର ସଂଖ୍ୟାଟା ଯେତେବେଲେ ଦିଟା ସମ୍ ମାଇନସ୍ ବାହାରଲା, ସେତ୍କି ବେଲେ କେନ୍ତି କରବେ? ସପୋଜ ମନେକର ବାହାରିଗଲା 3 ମାଇନସ୍ 5 ଇକ୍ୱାଲ ଟୁ କେତେ? ମାଇନସ୍ 2 ହେସି। ତ କେନ୍ ଜାଗାରେ ମାଇନସ୍ 2 ବାହାରବା କେ? କେନ୍ ଜାଗାରେ ମାଇନସ୍ 2 ତ ନାଇଁ ବାହାରେ ନା, ସବୁଦିନ ପ୍ଲସ୍ ବାହାରୁଛେ। ଦେଖ, ବାହାରୁଛେ କେନି? ତ ସେତ୍କି ବେଲେ ଦେଖ କେନ୍ତି କରବେ, ସେ ଉପରେ ଟିକେ ଆମେ ପଢମା ଟିକେ। ଦେଖ, ତ ଏଇଟା ମୁଇଁ ଏବେ ଇରେଜ କରିଦଉଛେ। ତ ମାଇନସ୍ ବାହାରଲେ ଡିଜିଟାଲ ସମ୍ କେନ୍ତି କରବେ, ସେଟା ବି ଆମେ ଷ୍ଟଡି କର୍ମା। ତ ଦେଖ, ମୁଇଁ ଗୋଟେ ସେନ୍ତି ଟାଇପର ନମ୍ବର ନଉଛେ। ଫାର୍ଷ୍ଟ ମୁଇଁ ଇଜି ନମ୍ବର ନଉଛେ। ଦେଖ, ସପୋଜ ମନେକର 17 ଅଛେ, ମାଇନସ୍ କେତେ ହି ଅଛେ ନା 20 ଅଛେ, କେତେ 20 ଅଛେ। ତ ଇଟାକେ ଯେତେବେଲେ ଆମେ କରସୁଁ, କେତେ ବାହାରସି? ମାଇନସ୍ 3 ବାହାରସି। ସପୋଜ ମନେକର ଆମକେ ଅପସନଟା ଜଣା ନାଇଁ ନା, ଜଣା ନାଇଁ ନା, ଜଣା ନାଇଁ ନା। ତ ଦେଖ, ଏ ଅପସନରେ ଅଛେ ସପୋଜ ମନେକର -1, B ରେ ଅଛେ -3, C ରେ ଅଛେ -4, D ରେ ଅଛେ -5, ଏନ୍ତି ଅଛେ। କେନ୍ଟା ହେଇପାରବା ଦେଖ, 17 କେତେ ହେସି? 8 ହେବା, ମିଶେଇ ଦେଲେ। ମାଇନସ୍ 2 ଆଉ 0 କେତେ ହେବା? 2। ତ ଇକ୍ୱାଲ ଟୁ 6। ତ ଇନେ ବି ତ ମାଇନସଟା ମୁଇଁ ବାହାରବା ଭାବୁଥିଲି, ହେଲେ ନାଇଁ କି ଇନେ କେତେ ହେଲା? 6 ବାହାରଲା। ତ ଛାଡ଼, ଇଟା ବି ଶିଖ। ତ ଇନେ 6 ବାହାରଲା। ତ ଦେଖ, ଇ ଯେନ୍ ଜାଗାରେ କେନେ 6 ଅଛେ କେନ୍? ତ ଇନେ ଦେଖ, କାଣା ଦେଖ, କେନ୍ ଜାଗାରେ ତ ଆମେ ଏଡ୍ ବି କରି ନାଇଁ ପାରୁ, ସବୁନୁ ସିଙ୍ଗଲ ସିଙ୍ଗଲ ଡିଜିଟ୍ ଅଛେ, ଡବଲ ଡିଜିଟ୍ ଥିଲେ ତ ଆମେ ଏଡ୍ କରମା। ତ ଗୁଟେ କାମ କରବେ, ଯେନେ ମାଇନସ୍ ଥିବା, ତ ଗୁଟେ କାମ କରବେ, କାଣା କରବେ କି, ଯଦି ମାଇନସ୍ ଥିଲେ କାଣା କରବେ? 9 ଏଡ୍ କରିଦେବେ। କାଣା ଏଡ୍ କରିଦେବେ? 9। ତ ଦେଖ, -1 ଅଛେ, ତ ପ୍ଲସ୍ 9 କରିଦେବେ, ତ କେତେ ହେଇଯିବା? 8 ହେଇଯିବା। ତ ଇନେ 8 ବାହାରିଛେ କେଁ? ନାଇଁ ବାହାରବା, 6 ବାହାରିଛେ। ତ ଇନେ ଦେଖ, -3 ଅଛେ, ତ କେତେ ଏଡ୍ କରବେ? 9 ଏଡ୍ କରିଦେବେ, ତ କେତେ ହେଇଯିବା ଏଟା? ମାଇନସ୍ 3 ପ୍ଲସ୍ 9 କେତେ ହେଲା? 6। ତ ଇ ନମ୍ବର, ଇ ନମ୍ବର ସେମ୍ କି ନାଇଁ? 6, 6 ସେମ୍ ଅଛି, ତ ଇଟା ହେଇଯିବା ଆମର ଆନ୍ସର। ଯଦି ମାଇନସ୍ ଥିବା ଯଦି ଅପସନରେ, ଯଦି ଭ୍ୟାଲୁଟା ମାଇନସ୍ ଯଦି ବାହାରୁଛେ ବୋଇଲେ କାଣା କରବେ? ସେଟା 9 ଗୁଟେ ଆଡ୍ କରିଦେବେ। ତ ଏଇଟା ବୁଝି ପାରଲେ? ଆଉ ଗୋଟେ ନମ୍ବର ନେମା। ଦେଖ, ଏଇଟା ଇରେଜ କରିଦଉଛେ। ସପୋଜ ଗୁଟେ ନମ୍ବର ଅଛେ 2875, 2875 ମାଇନସ୍ 3242, ଏମିତି ଅଛେ। ତ ଇଟାକେ ଯଦି ଆମେ ମାଇନସ୍ କର୍ମା ବୋଇଲେ କେତେ ବାହାରବା? ତ ଦେଖ, ଅପସନ ମାନେ ସପୋଜ ଅଛେ 368 ମାଇନସ୍ 369, C ରେ ଅଛେ 360, D ରେ ଅଛେ ମାଇନସ୍ 367। ତ ଦେଖ, ଇଟା ଆମେ ଚେକ୍ କର୍ମା, 7 2 କେତେ? 9 ହେଇଯିବା। ଫଟ ଫଟ କର ଦେଖ, 8 ଆଉ 5 କେତେ ହେଲା? 13। ତ ଖାଲି ଟିକେ 1 ପ୍ଲସ୍ 4 ଲେଖି ପାରମା, ସରି, 1 ପ୍ଲସ୍ 3 ଲେଖି ପାରମା। ତ କେତେ ହେଇଗଲା? 4 ହେଇଗଲା, ମାଇନସ୍। ତ ଇନେ ଦେଖ, 2, 3, 5 ଆଉ 4 ତ 9 ହଉଛେ, 2। ତ କେତେ ହେଲା? ଦୁଇଟା ସମ୍ 2 ହେଇଗଲା। ତ ଦେଖ, ଇ ଜାଗାରେ କେନ୍ତା 2 ହଉଛେ ଦେଖ, 6 ଆଉ 3 କେତେ ହେଇଗଲା? 9 ହେଇଗଲା। ତ ଏଇଟା ମାଇନସ୍ 8 ହଉଛେ। ମୁଇଁ କାଣା କହିଥିଲି? ଯଦି ଯେନେ ମାଇନସ୍ ବାହାରୁଛେ ବୋଇଲେ କାଣା କରବେ? ସେଟା ମାଇନସ୍ଟା ନାଇଁ ଛାଡ଼ବେ, ସେନେ କାଣା କରବେ? ପ୍ଲସ୍ 9 ଗୁଟେ ଆଡ୍ କରବେ। ଆଡ୍ କଲେ ନିକେ କେତେ ବାହାରବା? 1 ବାହାରବା। 9 ରୁ 8 ଗଲେ କେତେ? 1। ତ ଇନେ 1 ଅଛେ କେଁ? ନାଇଁ ନା 1। ତ ଇ ଅପସନଟା ନାଇଁ ହେଇପାରେ। ତ 9 ହେଲା, 6, 3, 9 ହେଇଗଲା। ତ ଦେଖ, ଇନେ କାଣା ହେଲା? 0, 0 ଅଛେ, 0 ହେଇଗଲା, 0 ହେଇପାରେ, ନାଇଁ ହେଲେ 9 ହେଇପାରେ। ତ ଇନେ ଦେଖ, 0 ଆଉ 9 କିଛି ଅଛେ କି ନାଇଁ? ଇ ଅପସନ ବି ନାଇଁ ନା, ତ ଇ ଅପସନ ବି ନାଇଁ ହେଇପାରେ, ହେଲା। ତ 6 ଆଉ 3 ଦେଖ, 9 ହେଇଯାଉଛେ, 0। ତ ଇନେ ବି 0 ହଉଛେ, 0 9 ତ ନାଇଁ ନା, ତ ଇ ଅପସନ ବି ନାଇଁ ହେଇପାରେ। ତ ଅବଭିୟସଲି ଦେଖ, A ନାଇଁ ହେଲା, B ନାଇଁ ହେଲା, C ନାଇଁ ହେଲା, ତ D ତ ପକ୍କା ହେବା ନା। ତ ଦେଖ, ଇନେ କାଣା ଅଛେ? 3 ଆଉ 6 କେତେ? ଫିର୍ ବି ଚେକ୍ କରିଦଉଁ। 3, 6 କେତେ ଅଛେ? 9 ଅଛେ, 9 ହେଇଯିବା, କ୍ୟାନସେଲ ହେଇଯିବା। ତ ମାଇନସ୍ 7 ବାହାରଲା। ତ ଇନେ କାଣା ଆଡ୍ କରବେ? ପ୍ଲସ୍ 9 ଆଡ୍ କରିଦେବେ। ତ କେତେ ବାହାରଲା? 9 ରୁ 7 ଗଲେ କେତେ ହେଲା? 2। ଦେଖ, 2 ଇନେ ବାହାରଲା କେତେ? ତ 2 ହେଇଯିବା ଆମର ରାଇଟ୍ ଆନ୍ସର। ତ ଏନ୍ତି ନମ୍ବର ମାନେ କେତେ ଇଜି। ତ ଆଉ ବଡ଼ ବଡ଼ ନମ୍ବର ନେଇକରି ବି ଇଟାକେ କରିପାରବେ। ତ ତାପରେ କାଣା ଶିଖମା, ଭଗ୍ନାଂଶ କେନ୍ତି କରସନ୍ ଇ ପ୍ରୋସେସ ଏଇଟା, ସେଟା ବି ହେଇପାରବା, ଫ୍ରାକ୍ସନ ଯେନ୍ଟା ବଲସନ୍ ଇଂଲିଶରେ। ଆଉ ଗୋଟେ କାଣା ଅଛେ ତମର, ପରସେଣ୍ଟେଜ କେନ୍ତି ବାହାର କରସନ୍ ଇ ପ୍ରୋସେସରେ। ତ ତମେ ଏଇଟା ଏବେ ଜାଣିପାରୁଥିବ ତ ଇ ଯେନ୍ ପ୍ରୋସେସଟା ଶିଖିବାଟା କେତେ ଇମ୍ପୋର୍ଟାଣ୍ଟ। ଇ ଯେନ୍ ପ୍ରୋସେସଟା ଶିଖିଲେ ଯେନ୍ ଏକ୍ଜାମରେ MCQ ମାନେ ଆସୁଛେ, ତ ଯେନ୍ କମ୍ପିଟେଟିଭ ଏକ୍ଜାମରେ ମ୍ୟାଥ୍ କ୍ୱେଶ୍ଚିନ୍ ମାନେ ଆଇସି, ତ ଏନ୍ତି ଟାଇପର କ୍ୱେଶ୍ଚିନ୍ ମାନେ, ଯେନ୍ତା କି ପ୍ଲସ୍‌ର, ମାଇନସ୍‌ର, ଡିଭିଜନ, ମଲ୍ଟିପ୍ଲିକେସନ, ତ ସବୁ ଇଟା ଡିଟେଲ୍ସ ବହୁତ କମ୍ ଟାଇମରେ କରିପାରବେ। ତ ଏଇଟା ମୁଇଁ ତମକୁ ବତଉଛେ ବୋଲିକରି ମତେ ଟିକେ ଟାଇମ ଲାଗୁଛେ, ହେଲେ ମୁଇଁ ଯଦି କରିବି ବୋଇଲେ ଏଇଟା ମନେ ମନେ କରିଦେବି, ଫଟ ଫାଟ ହେଇଯିବା। ତ ବହୁତ କମ୍ ଟାଇମରେ ହେଇଯିବା। ଯେନ୍ତାକି କାଲକୁଲେସନରେ ହିଁ କାଣା ହେସି କି ବହୁତ ଟାଇମ ଲାଗିଯାଇସି ଆମକେ। ତ ସେ ଯେନ୍ ବହୁତ ଟାଇମ ଯେନ୍ ଲାଗୁଛେ, ତ ସେଟା ଟିକେ କମ୍ କରିପାରବେ, ଆଉ ଟିକେ ମ୍ୟାଥ୍ ଫାଷ୍ଟ କରିପାରବେ। ତ ଆଜିର୍ ଲାଗି ଏତ୍କି ଥାଉ। ତ ମିଲମା ନେକ୍ସଟ ଭିଡିଓରେ। ମୋର୍ ଚ୍ୟାନେଲ୍ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆଉ କମେଣ୍ଟ କରନ୍, ଆଉ କିଛି ବି ଯଦି ଡାଉଟ୍ ଅଛେ ବୋଇଲେ ଡାଉଟ୍ କେବେ ମନ ଭିତରେ ନାଇଁ ରଖିକରି ମତେ ପଚାର। କେନେ ପଚରାବେ? କମେଣ୍ଟ ବକ୍ସରେ ପଚରାବେ, ତ ଖୁଲା ତ ଅଛେ, ଯେତେ ବି କମେଣ୍ଟ କରିପାରବେ। ତ ଆଜି ଲାଗି ଏତ୍କି ଥାଉ, ତ ମିଲମା ନେକ୍ସଟ ଭିଡିଓରେ।